ହ୍ୟାଲୋ ଗାଇସ୍, ତ ଦେଖିପାରୁଥିବ ଏଇଟା ଆମର ବାହୁଡ଼ା ଯାତ୍ରା ହଉଛେ ଆମର ଗାଁ ପାଖେ, ଆରୁ ଆମର ଗାଁ ପାଖେ ବୋଲେ ବାଲିଗୁଡ଼ା। ତ ଚାଲ ଦେଖାମି ତମକୁ ମନକୁ ପଛ୍ କ୍ୟାମେରାରେ, ଆରୁ ବାହୁଡ଼ା ଯାତ୍ରା କେନ୍ତା ମଜା ଲାଗୁଛେ ଦେଖମା। ତ ଭାଇମାନେ, ବ୍ଲଗ୍ ନେ ବନି ରହବ ଆରୁ ତମକୁ ମନକୁ ଦେଖାମି। ତ ଚାଲ, ପଛ୍ କ୍ୟାମେରା କରି କରି ମୁଇଁ ଦେଖଉଛେଁ ତମକୁ ମନକୁ। ତ ଆଗେ ଦେଖ, ଇନେ ଚନା ଚାଟ୍ ଖାଉଛନ୍। ଆରୁ ଏଇଟା ଆମର୍ ମାମୁଁ ଅଛନ୍। ମାମୁଁ, ଟିକେ ଦେଖିଦିଅ ଇଆଡ଼େ, ଏଇଟା ଆମର୍ ମାମୁଁ ଦେଖୁଛନ୍ କେନ୍ତା ଚନା ଚାଟ୍। କେନ୍ତା, ଭଲ୍ ଲାଗୁଛେ ତ ମାମୁଁ? କେଜି। ଏକ ନମ୍ବର ଲାଗୁଛେ ତ? କେନ୍ତା ମାମୁଁ, ଭଲ୍ ଲାଗୁଛେ ତ ଚନା ଚାଟ୍? କେନ୍ତା, ମସ୍ତ ଅଛେ ତ? ଇଏ ବୁଆ, ଏକ ନମ୍ବର। ମତେ ହେନ୍ତା ଦିଅ ହୋ, ଦୁଇ ପ୍ଲେଟ୍ ଖାଏମି। ଠିକ୍ ଅଛେ, ଚାଲ ତାହେଲେ ମୁଇଁ ବି ଖାଇ ଦଉଛେଁ। ତ ଫ୍ରେଣ୍ଡ, ମୁଇଁ ପଛକେ ଦେଖଉଛେଁ ତମକୁ ପଛ୍ କ୍ୟାମେରା ନେ, ଆରୁ ତମେ ବନି ରହ ବ୍ଲଗ୍ ଭିଡ଼ିଓ ନେ, ଆରୁ ଦେଖିପାରବ ଆମର କଳାହାଣ୍ଡିଆ ଷ୍ଟାଇଲର ଗୁଟେ ମଜା ମଜଲିସ୍ ଏକଦମ୍ ମସ୍ତ ତ ଦେଖିପାରବ। ଚାଲ। ମୁଇଁ ଭୁଜା ଦୁକାନକେ ଆସି ପକାନି ଆରୁ ଭୋକ୍ ଲାଗିଗଲାନି। ତାପରେ ଏଠି ଗୁଟେ ଖାଇଦେମା ମୁଢ଼ି। ଆଉ ଦିଅ, ଗୁଟେ ଦିଅ। ହଁ, ଦଉଛନ୍ ସିଆଡ଼େ, ଦେଇଦେବେ ଆରୁ ଖାଇଦେମା। ଆରୁ ଏଇଟା ଦେଖୁଛ, ଆମର ଭାଇ ଦୁକାନ ହେ। ଆସୁନା କାଠ ପୁତୁଲି, କାଲି ଆସୁନା କାଠ ପୁତୁଲି। ତ ଦେଖିପାରୁଥିବ, ଦୁକାନ ମାନେ ଏଇଟା ଖୁବ୍ ଲାଗିଛେ ଇଆଡ଼େ। ଆଗକେ ଇଆଡ଼େ ଖାଉଛନ୍। ଏକ ନମ୍ବର, ଏକ ନମ୍ବର ଅଛେ, ଏକ ନମ୍ବର। ତ ଆଗକେ ଅଛେ ଆମର୍ ରଥ, ଆଉ ଏଇଠି ଦେଖଉଛେଁ ଆରୁ ଦେଖିପାରୁଥିବ। ଇଆଡ଼େ ଦୁକାନ ବଜାର ବସିଛେ ଆମର୍।